ଚାଲିଛେ ମାଂସ କଷା। ଭଲ୍ କରି କଷିକି ତାପରେ ପାଏନ୍ ଦେମି। ହେଲୋ, ହାଏ, ଜୁହାର ଦୋସ୍ତ। ମୁଇଁ ପୂଜା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ପୂଜା 4H ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବେ। ଇଟା ହେଲା ଟାଇମ୍ ହେଲା 11। ଗାଧି ପୁଧି କରି ସବୁ କାମ୍ କୁମାର୍ ସରେଇ କରି ବ୍ଲଗ୍ ଷ୍ଟାର୍ଟ କରବାର୍ ଆରମ୍ଭ କରିଦେଲିନ। ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ଆଜି ବନଉଛେଁ ଦେଖମା। ଆରୁ କିଏ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଲାଇକ୍ କରବାର୍, କମେଣ୍ଟ କରବାର୍ ବିଲକୁଲ୍ ବି ନାଇଁ ଭୁଲବେ। ଠିକ୍ ଅଛେ ଫ୍ରେଣ୍ଡ, ଭିଡିଓରେ କଣ୍ଟିନ୍ୟୁ ରହ ଆର୍ କୋସିସ୍ କରୁନ୍ ଫୁଲ୍ ୱାଚ୍ କରବାର୍ ଲାଗି ଭିଡିଓକେ ଟିକେ। ପ୍ଲିଜ୍ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍, ରିକ୍ୱେଷ୍ଟ ଆପଣମାନକେ। ଓକେ, ଚାଲୁନ୍। ବଡ଼ଟା ନଉଛେ। ହଁ, ନିଅ। ୟୁଜ୍ କର, ୟୁଜ୍ କର। ଚାଲିଛେ ମାଂସ କଷା। ଭଲ୍ କରି କଷିକି ତାପରେ ପାଏନ୍ ଦେମି। ଥଣ୍ଡା ପାଗରେ, ଥଣ୍ଡା ମାସରେ ସଣ୍ଡେର ଲାଗି ଆଜି ବନୁଛେ ମାଂସ। ସେଟା ବି ଲାଇଟ୍ ଲୁଟା ଦେଖେଇକିରି ଭିଡିଓ ବନା ହଉଛେ, ଜରୁର।